ଇ କଲେକ୍ସନ ମାନେ ଆଜିକାଲି ବହୁତ ଚାଲିଛେ। ଆମେ ଆମର କ୍ୟାଶ ଅନ୍ ଡେଲିଭରି ବି ଷ୍ଟାର୍ଟ ହେଲାନ। ତ ଘରକେ ପହଞ୍ଚବା, ତାରପରେ ଶାଢ଼ୀର ଆପଣ ପଇସା ଦେଇ ପାରବେ। ଖାସ୍ ନୂଆଖାଇ ଲାଗି ଆସିଛେ। ସାଇନିଂ ବହୁତ ଆସବା, ଗର୍ଜିୟସ୍। ଗୁଟେ ନେଲେ ବି ହୋଲସେଲ ପ୍ରାଇସ ରେ ମିଳିଯିବା ନା? ଏତ୍କି ତେଜ ଦିଶୁଛେ ଭିଡିଓରେ, ପୁରା ରିଏଲ ରେ ବି ଏଟା ଏତ୍କି ମାନେ କଲରଟା ତେଜ ଅଛେ। ଏତେ ବଢିଆ ସାଇନିଂ ଆସୁଛେ ଦେଖ। ଏଇଟା ଗୋଟେ ଦେଖିବେ, କେତେ ମାନେ ମସ୍ତ ଡିଜାଇନ ହେଇଛେ। ପୁରା ଏଫୋର୍ଡେବଲ ପ୍ରାଇସ ରେ ଡବଲ ବର୍ଡର ର ଶାଢ଼ୀଟା ମିଳିଯିବା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସନ୍ତୋଷୀ ହ୍ୟାଣ୍ଡଲୁମ୍ କେ। ନମସ୍କାର, ମୁଇଁ ସନ୍ତୋଷ ମେହେର। ତ ଦେଖୁନ୍, ଆଜିର କଲେକ୍ସନ କାଣା କାଣା ରହବା। ଇହାଦେ ନୂଆଖାଇ ପୁରା ପାଖକେ ଆସଲାନ। ନୂଆଖାଇ ଲାଗି ସ୍ପେଶାଲ ପୁରା କମ ଦାମ ନୁ ନେଇକି ବେଶୀ ଦାମ ତକ, ଯେନ୍ତା ମାନେ ସଭେ ଏଫୋର୍ଡ କରି ପାରବେ, ଏଇ ଟାଇପର ସବୁ ସବୁ କଲେକ୍ସନ ଯେତ୍କି ହେଇପାରବ କଭର କରିଦେମା। ହଁ। ତ ଦେଖୁନ୍, ସବକନୁ ପହଲା ସାନ ସାନ ଶାଢ଼ୀ ନୁ ଷ୍ଟାର୍ଟ କର୍ମା। ଲୋ ପ୍ରାଇସ ର। ହଁ। ଲୋ ପ୍ରାଇସ ରୁ ଶାଢ଼ୀ ଆଜି ଷ୍ଟାର୍ଟ କରିଦେମା, ଦେଖୁନ୍। ଦେଖୁନ୍, ଇ ଟାଇପର। ଏଟା ସବୁ ଡିଜାଇନର ହେ, ମୁଇଁ ଏକଦମ କମ ଦାମ ବାଲା ବି ଦେଖେଇ ଦଉଛେ। ଇତାର 10ଟା କଲର ଆଇସି ପୁରା। ଇତାର? ହଁ। ଗୁଟେ ବଣ୍ଡଲ ରେ 10ଟା ପ୍ୟାଟର୍ନ, 10ଟା କଲର ପୁରା ଆସବା। ଦେଖୁନ୍, ଏଟା ମାତ୍ର 700 ଟଙ୍କା। 700 ଟଙ୍କାରେ? 700 ଟଙ୍କାରୁ। ଦେଖୁନ୍, 700 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଗଲା। ଦେଖୁନ୍, ଏଟା ଗୋଟେ ଆସବା। ଏଇଟା ଗୋଟେ ଦେଖୁନ୍, ବର୍ଡର ତ ବହୁତ ବଢିଆ ସାଇନିଂ ଆସୁଛେ। ଇତାର ବି ଚାର ପାଞ୍ଚଟା କଲର ଆସି ଯାଏସି। ମାତ୍ର 1000 ଟଙ୍କାରେ ଅଛେ। 1000 ଟଙ୍କାରେ ଏଇଟା ମିଲି ଯାଉଛେ। କଲର କହିଲେ ଆପଣଙ୍କୁ ଫଟୋଟା ମିଲିଯିବା। ଦେଖୁନ୍, ନେକ୍ସଟ ଏଇଟା। ଏଇଟା ଗୋଟେ ଆସିଗଲା ମାଛ ବର୍ଡରରେ ନା? ହଁ, ଏମ୍ବ୍ରଏଡରୀ ବାଲା ବ୍ଲାଉଜ ପିସ୍ ସାଙ୍ଗେ ରହିସି। ଦେଖୁନ୍। ଏଇଟା ହଉଛି ଇତାର ବି ତିନ୍ ଚାରଟା କଲର ମିଲିଯିବା। ଫଟୋଜ ମାଗବେ, ମୁଇଁ ଫଟୋଜ ପଠେଇଦେମି। ଆଉ ଇତାର ପ୍ରାଇସ ଟା କାଣା? ଏଇଟା ରହବା 1400 ଟଙ୍କାରେ। 1400 ଟଙ୍କାରେ ଆସି ଯାଉଛେ। ତାରପରେ ଦେଖୁନ୍, ଇ କଲେକ୍ସନ ମାନେ। ଏଇଟା ଗୋଟେ କଲେକ୍ସନ ଆସିଲା। ଏଟା ପ୍ଲେନ ବର୍ଡର ରହବା। ଆଉ ଇତାର ବି କଲର ଅପସନ ଆସି ଯାଏସି ନା? ଇତାର ବି 10ଟା କଲର ଆଇସି। ଦେଖୁନ୍, 10ଟା କଲର ଆଇସି। ଦେଖୁନ୍, ଡିଜାଇନ ଟା ଟିକେ ଟିକେ ଚେଞ୍ଜ ହେଇସି ମଝିର, ନାହେଲେ ସେମ୍ ପୁରା ରହୁଛେ। ଇତାର 10ଟା କଲର ଆସିଯିବା। ଏଟା 1800 ଟଙ୍କା। 1800 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ଦେଖୁନ୍, ହେଟା ବର୍ଡର ପ୍ଲେନ ଥିଲା, ଆଉ ଏଟା ଧଡ଼ି ଅଛେ, ବର୍ଡର ଏଟା ବର୍ଡର ବାଲା। ହଁ। ଆଉ ଏଇ ବର୍ଡର ବାଲାଟା? ସେମ୍ 1800 ଟଙ୍କା। 1800 ଟଙ୍କା। 1800। ସେମ୍ 1800 ଟଙ୍କାରେ ଆସି ଯାଉଛି, ଦେଖୁନ୍। ତାରପରେ ନେକ୍ସଟ ଦେଖୁନ୍, ଏ ସବୁ ଡିଜାଇନର ବାଲା। ଏଇଟା ଗୋଟେ କଲେକ୍ସନ ଆସିଗଲା। ତାର ବାଦ ଦେଖୁନ୍, ଏଟା ଛୋଟ ଛୋଟ ଲାଇନ ସବଟା ଡିଜାଇନ ବି ଏଥିରେ ଦେଇ ଦଉଛେ। ଏଇଟା ତାର ଆଞ୍ଚଲ ସାଇଡ। ଆଉ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ ଟା? ଏଟା ରହବା 2600 ଟଙ୍କାରେ। 2600 ଟଙ୍କାରେ। 2600। ତାର କଲର ଅପସନ ରେ ନା? ଦେଖୁନ୍, ହଁ। ଏଟା ଟିକେ ଡିଜାଇନ ବି ଅଲଗା ଅଛେ, ପ୍ୟାଟର୍ନ ବି ଅଲଗା ଅଛେ। ଦେଖୁନ୍, ଟିକେ ଡିଜାଇନ ଅଲଗା ଅଛେ। ଆଞ୍ଚଲଟା ସ୍ୱସ୍ତିକର ଆଞ୍ଚଲ। ଆଞ୍ଚଲ ସାଇଡ, ଆଉ ଏଟା ତାର ଫୁଲ ବଡି ରହବା। ଆଉ ଏଟା ପ୍ରାଇସ? ଏଟା ରହବା 2900 ରେ। 2900 ଟଙ୍କାରେ। 2900। ଏଇଟା ଗୋଟେ ଆସିଗଲା। ଏଟା ଲାଇଟ କଲର ରେ ମେରୁନ କଲର କମ୍ବିନେସନ। କାମ ପୁରା ସଫା ସଫା ରହବା। ଏଟା ତାର ଆଞ୍ଚଲ ସାଇଡ, ଆଉ ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ ଟା? ଏଟା ରହବା 2700 ଟଙ୍କାରେ। 2700 ଟଙ୍କାରେ। ନୂଆଖାଇ ଲାଗି ଆଜି ବଢିଆ ବଢିଆ ବେଷ୍ଟ ବେଷ୍ଟ କଲେକ୍ସନ ଦେଖିଦେମା। ଦେଖୁନ୍। ଏଇଟା ଗୋଟେ ଆସିଗଲା ବ୍ଲୁ ରେ ମେରୁନ ର କମ୍ବିନେସନ। ବ୍ଲୁ ରେଡ୍ ରେ ଆସବା। ଆଉ ତାର ପ୍ରାଇସ ଟା? ଏଟା ରହବା 2500 ଟଙ୍କାରେ। 2500 ଟଙ୍କାରେ ଆସିଯିବା। ଏଇଟା ଗୋଟେ କଲେକ୍ସନ ଆସିଗଲା ମଠା କଲର ରେ, ଡିପ୍ ମଠାରେ। ଏଇଟା ଗ୍ରୀନ ର କଲର କମ୍ବିନେସନ ଅଛି। ଏଟା ତାର ଫୁଲ ବଡି। ଆଉ ଏଟା ରହବା 2800 ଟଙ୍କାରେ। 2800? 2800। ଡବଲ ଧଡ଼ିରେ। ଏଇଟା ବି ଡବଲ ବର୍ଡର ରେ ଆସିଗଲା। ହଁ, ଡବଲ ବର୍ଡର ରେ। ଏଇଟା ଆଞ୍ଚଲଟା ରେଡ୍ କଲର ରେ। ଆଉ ତାର ଫୁଲ ବଡି। ଏଟା ରହବା 2900। 2900 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଟା ଡବଲ ବର୍ଡର ଅଛେ, ଏକଦମ ସଫା କାମ ଆସବା। ହଁ। ପୁରା ସଫା କାମରେ ନୂଆ ଡିଜାଇନ ରହିଛେ। ଦେଖୁନ୍, ଏଟା ତାର ଆଞ୍ଚଲ ସାଇଡ। ଏଟା ଆଞ୍ଚଲଟା। ଆଉ ଏଟା ତାର ଫୁଲ ବଡି ରହବା। ଏଟା ରହବା 3400। 3400 ଟଙ୍କାରେ। 3400 ରେ। ଦେଖୁନ୍, ଏଇ ଟାଇପର କଲେକ୍ସନ ତ ବହୁତ ଭେରାଇଟି ପାଇବେ। ଇ ଲୋ ପ୍ରାଇସ ରେ ତ ବହୁତ ବଢିଆ ବଢିଆ କଲେକ୍ସନ ଆସୁଛି। ଆହୁରି ବି ଦେଖି ପାରବେ। ଦେଖୁନ୍, ଏଟା ତାର ଆଞ୍ଚଲ ସାଇଡ। ଆଉ ଏଇଟା ହଉଛି ଏଟା ତାର ଫୁଲ ବଡି। ଫୁଲ ବଡି। ଆଉ ତାର ପ୍ରାଇସ ଟା? ଏଟା ରହବା 2900। 2900। ହଁ, ଏ ସବୁରେ ବ୍ଲାଉଜ ପିସ୍ ନାଇଁ ଆସେ। ଆପଣ ଏକ୍ସଟ୍ରା ନେବାର କେ ଚାହିଁବେ, ମିଲିଯିବା। ହଁ, ଆଉ ଇନୁ ଡେଲିଭରି ଚାର୍ଜ ଟା କାଣା ରହୁଛି? ଶିପିଂ ଚାର୍ଜ 80 ଟଙ୍କା ଲାଗ୍ସି। 80 ଟଙ୍କା। 80 ଟଙ୍କା। ଆଉ ଗୁଟେ କହେମି, ଆମର କ୍ୟାଶ ଅନ୍ ଡେଲିଭରି ବି ଷ୍ଟାର୍ଟ ହେଲାନ। ତ ଘରକେ ପହଞ୍ଚବା, ତାରପରେ ଶାଢ଼ୀର ଆପଣ ପଇସା ଦେଇ ପାରବେ। ହଁ, ବହୁତ ଲୋକର ତ ସମସ୍ତେ କମେଣ୍ଟ କରୁଥିଲେ କି କ୍ୟାଶ ଅନ୍ ଡେଲିଭରି ହଉଛି କେଁ ବୋଲି। ହଁ। ଦେଖୁନ୍, ଫାଇନାଲି କ୍ୟାଶ ଅନ୍ ଡେଲିଭରି ବି ଷ୍ଟାର୍ଟ ହେଲାନ। ଷ୍ଟାର୍ଟ ହେଇଗଲା। ଦେଖୁନ୍, ଏଟା ଆଞ୍ଚଲ ସାଇଡ। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା। ଏଟା ରହବା 2700 ଟଙ୍କାରେ। 2700 ଟଙ୍କାରେ। ଦେଖୁନ୍, ଏଇ ଟାଇପର ମାନେ ବହୁତ ଅଛି, ଘରକେ ଭିଜିଟ କରବେ, ଦେଖି ପାରବେ। ହଁ। ଇ ର୍ୟାକର ବି ସବୁ ଆଏ, ଦେଖୁନ୍। ଦେଖୁନ୍, ଏଇଟା ବି ବହୁତ ସାରା କଲେକ୍ସନ ଅଛି। ଦେଖୁନ୍। ଆଜି ପୁରା ତ ଭରି ଭରି କଲେକ୍ସନ। ଏଇ ଟାଇପର ବହୁତ ବାହାରବା। ଆପଣ ମାନେ ଭିଜିଟ କରୁନ୍ ଟିକେ, ଦେଖି ପାରବେ ଆହୁରି। ଆଉ ତାର ପ୍ରାଇସ ଟା କାଣା ରହୁଛି? ଏ ବ୍ଲୁ ଟା ରହବା 3100, 3100। 3100। ଦେଖୁନ୍, ଏଇଟା ଗୁଟେ। ଏଇଟା ଗୁଟେ ଆସିଗଲା, ଦେଖୁନ୍। ଏଇଟା ବି କପର ସଲଫେଟ କଲର ରେ ମେରୁନ କଲର ର କମ୍ବିନେସନ, ମେରୁନ ରେଡ୍ ରେ। ଆଉ ତାର ପ୍ରାଇସ ଟା? ଏଇଟା ରହବା 2800, 2800 ଟଙ୍କାରେ। 2800 ଟଙ୍କାରେ। 2800। ଏଇଟା ସବୁ ବିନା ବ୍ଲାଉଜ ପିସ୍ ର ନା? ଏ ସବୁ ବିନା ବ୍ଲାଉଜ ରେ, ବ୍ଲାଉଜ ପିସ୍ ନାଇଁ ରହେ। ଏକ୍ସଟ୍ରା ନେବାର କେ ଚାହିଁବେ, ମ୍ୟାଚିଂ ମିଲିଯିବା। 100 ଟଙ୍କା ପଡୁଛେ। ହଁ, 100 ଟଙ୍କାରେ ଏକ୍ସଟ୍ରା ମ୍ୟାଚିଂ ମିଳିଯିବା, ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଗଲା, ଦେଖୁନ୍, ବ୍ଲୁ କଲର ଆଞ୍ଚଲ ଆଉ ଅରେଞ୍ଜ କଲର ଫୁଲ ବଡିଟା। ଏଇଟା ରହିବା 2800 ଟଙ୍କାରେ। 2800 ଟଙ୍କାରେ 3D ପ୍ୟାଟର୍ନରେ ଏଇଟା ଆସିଯାଉଛି, ଦେଖୁନ୍। ତାର ବାଦ ଆମେ ଦେଖମା, ଏଇଟା ଗୋଟେ କଲେକ୍ସନ। ଏଇଟା ଦେଖୁନ୍। ମଠା କଲରରେ। ଡବଲ ବର୍ଡର ଅଛି, ଏଥିରେ ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛି। ଏଥିରେ ବ୍ଲାଉଜ ପିସ୍ ବି ଅଛି। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଇଟା ତ ବ୍ଲାଉଜ ପିସ୍ ରହିବା। ଏଇଟା ବ୍ଲାଉଜ ପିସ୍ ଆସିଯାଉଛି ନା? ଆଉ ତାର ପ୍ରାଇସଟା କାଣା ରହିବା? ଏଇଟା ରହିବା 3200, 3200 ଟଙ୍କାରେ। 3200 ଟଙ୍କାରେ ଏଇଟା ଆସିଯାଉଛି। ଟିକେ ଅପର ରେଞ୍ଜ କଲେକ୍ସନ ମାନେ ଦେଖେଇଦେମା। ଦେଖୁନ୍, ଇହାଦେ ଯାହା ବି ଦେଖାମା, ସବୁଥିରେ ବ୍ଲାଉଜ ପିସ୍ ବାହାରବା। ଏବେ ଯାହା ଦେଖମା, ସବୁଥିରେ ବ୍ଲାଉଜ ପିସ୍ ରହିବା। ଦେଖୁନ୍, କାମ ପୁରା ସଫା ସଫା। ଏଟା ଡିପ୍ କଫିରେ ରେଡ୍‌ର କମ୍ବିନେସନରେ ଏଟା ତାର ଆଞ୍ଚଲ ସାଇଡ୍। ଆଉ ଇଆଡ଼େ ଇତାର ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛି। ଆଉ ତାର ପ୍ରାଇସଟା କାଣା ରହୁଛି? ଏଟା ତାର ଫୁଲ ବଡି ରହିବା। ତାର ପ୍ରାଇସ୍ ରହିବା 3800, 3800। 3800 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, ଆଉ ଏଇଟା ଗୋଟେ। ଦେଖୁନ୍, କମ୍ କମ୍ ପ୍ରାଇସ୍ ଉପରେ ବଢିଆ ବଢିଆ କଲେକ୍ସନ ମାନେ ନ୍ୟୁ ନ୍ୟୁ ଡିଜାଇନ ଉପରେ ଆସିଯାଇଛି। ଏଇଟା ଗୋଟେ ମେରୁନ୍ କଲରର ଆଞ୍ଚଲ ଅଛି। ଆଞ୍ଚଲ ସାଇଡ୍। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସଟା? ଏଟା ବି ରହିବା 3800ରେ। 3800 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ଅରେଞ୍ଜ କଲରରେ ଅଛି, ଗ୍ରୀନର କମ୍ବିନେସନ ଦେଖୁନ୍। ଡବଲ ଧଡ଼ିରେ ଆସବା। ସପ୍ଟା ଡିଜାଇନ ବି ଆସିଯାଉଛି ନା? ହଁ, ବର୍ଡର ମଝିରେ ଡିଜାଇନ ବି ରହିବା। ଦେଖୁନ୍, ଏଟା ତାର ଆଞ୍ଚଲ ସାଇଡ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଏଟା ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟା ରହିବା 4500। 4500 ଟଙ୍କାରେ ଆସୁଛି। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ଆସିଗଲା ପିଙ୍କରେ, କଫି କଲର ନା? ହଁ, ଡିପ୍ କଫି। ଡିପ୍ କଫିରେ। ଦେଖୁନ୍। ଏଇଟା ହଉଛି ତାର ଫୁଲ ବଡି, ଡବଲ ବର୍ଡରରେ ଅଛି। ଏଇଟା ହଉଛି ଆଞ୍ଚଲଟା। ବ୍ଲାଉଜ ପିସ୍ ବି ମିଳିଯିବା ଏଥିରେ। ଆଉ ଏଟା ତାର ଫୁଲ ବଡି। ଏଟା ବି ରହିବା 4500ରେ। 4500 ଟଙ୍କାରେ। 4500। ଏଇଟା ଗୋଟେ କଲେକ୍ସନ ଦେଖୁନ୍, ରାଉଣ୍ଡ ଟେରାକୋଟା। ରାଉଣ୍ଡ ଟେରାକୋଟାରେ ଆସବା। ଏଟା ପିଙ୍କରେ ବ୍ଲୁ ଆସବା। ପିଙ୍କରେ ବ୍ଲୁର କମ୍ବିନେସନ। ଆଉ ତାର ଆଞ୍ଚଲ ସାଇଡଟା ଟିକେ ଦେଖିନେମା। ଆଞ୍ଚଲ ପୁରା ଜବରଦସ୍ତ ରହିବା। ଆଞ୍ଚଲଟା। ଏଟା ତାର ଆଞ୍ଚଲ ରହିବା। ଆଉ ଫୁଲ ବଡିଟା ଟିକେ ଦେଖ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା ରହିବା 5200। 5200 ଟଙ୍କାରେ ଆସିଯାଉଛି। ଏଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଟା ତଲେ ଦୁଇଟା, ଉପରେ ସିଙ୍ଗଲ ବର୍ଡର ରହିଛି। ତିନିଟା ବର୍ଡର ରହୁଛି ନା? ହଁ, ତିନିଟା ବର୍ଡର ବାଲା। ଆଉ କଲେକ୍ସନ ଦେଖୁନ୍ କେନ୍ତା ଲାଗୁଛି ଯେ। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ଫୁଲ ବଡିଟା। କେତେ ବଢିଆ ସାଇନିଂ ଆସୁଛି ଦେଖୁନ୍ ଶାଢୀର। 5800 ଟଙ୍କାରେ। 5800 ଟଙ୍କାରେ ଆସିଯାଉଛି। ଦେଖୁନ୍, 5800ରେ ମତେ ଲାଗୁଛି ଇ କଲେକ୍ସନଟା ବହୁତ ହିଁ ବଢିଆ ଅଛି। ଦେଖୁନ୍, ଡବଲ ଧଡ଼ି କଲେକ୍ସନ ମାନେ ବି ଯେନ୍ କଲର ଖୋଜବେ ମିଳିଯିବା। ଡବଲ ବର୍ଡର ବି ଆସିଯାଉଛି। ହଁ, ଦେଖୁନ୍। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା। ପୁରା ଗ୍ଲେଜ ଆସବା। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ରହିବା? ତାର ପ୍ରାଇସଟା ମେନସନ ନା କରୁନ୍, ମତେ ହ୍ୱାଟ୍ସଆପ କରୁନ୍, ପ୍ରାଇସ୍ ବତା ହେବା ଏଇଟା। କଲ୍ କରୁନ୍, ପ୍ରାଇସ୍ ବତା ହେବା। ଏଇଟା କଲ୍ କଲେ ଇନର ପ୍ରାଇସଟା ବତା ହେବା ଡବଲ ବର୍ଡରର। ଯେନ୍ତା ଡିଜାଇନ, ଯେନ୍ତା କଲର ଖୋଜବେ ସବୁ ମିଳିଯିବା। ଏଇଟା ଡବଲ ବର୍ଡରର ସବୁ କଲେକ୍ସନ। ସବୁ ଡବଲ ବର୍ଡର। ଦେଖୁନ୍, ନ୍ୟୁ ନ୍ୟୁ ଡିଜାଇନ ଉପରେ ଡବଲ ବର୍ଡରର କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛେ ଯେ। ଅରେଞ୍ଜ ଗ୍ରୀନ ବି ବାହାରି ଯିବା। ସବୁ କଲର କମ୍ବିନେସନ ଡିଜାଇନରେ ବହୁତ ବଢିଆ ବଢିଆ ଆସିଛେ ଡବଲ ବର୍ଡରର। ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୋଟେ ଦେଖିବେ କେତେ ମାନେ ମସ୍ତ ଡିଜାଇନ ହେଇଛେ। ଏଇଟା ଗୋଟେ ଡିଜାଇନଟା ଦେଖୁନ୍ କେନ୍ତା ମସ୍ତ ଅଛି ଯେ। ଏଇଟା ହଉଛି ଆଞ୍ଚଲଟା, ଶଙ୍ଖ ଆଉ ପୁରା ଜବରଦସ୍ତ ରହିବା। ଦେଖୁନ୍ ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଟିକ୍ ମାରି କରି ମାନେ ହ୍ୱାଟ୍ସଆପ କରୁନ୍, ସବୁ ପ୍ରାଇସଟା ବତା ହେବା ନା? ହଁ। ଦେଖୁନ୍, କଲ୍ କଲେ ଆପଣମାନଙ୍କୁ ପୁରା ଆଫୋର୍ଡେବଲ ପ୍ରାଇସରେ ଡବଲ ବର୍ଡରର ଶାଢୀଟା ମିଳିଯିବା। ଏଇଟା ଗୋଟେ ତାଜମହଲରେ ନର୍ତ୍ତକୀ ଡିଜାଇନ। ପିଙ୍କ କଲର ଅଛି। ଦେଖୁନ୍, ଡବଲ ବର୍ଡରର କଲେକ୍ସନ ମାନେ ଖାଲି। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍, ଡବଲ ବର୍ଡର। ମାଛ ବର୍ଡର ନୁହେଁ, ସେଇଟା ଫୁଲ ବର୍ଡର। ଫୁଲ ବର୍ଡରରେ ଆସିଛି ନା? ଦେଖୁନ୍। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା ଫୁଲ ଡିଜାଇନରେ। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଦେଖୁନ୍, ଏଇଟା ତାର ଫୁଲ ବଡି ରହିବା। ଆଉ ତାର ପ୍ରାଇସଟା? ଏଇଟା ରହିବା 5000 ଟଙ୍କାରେ। 5000 ଟଙ୍କାରେ ଏଇଟା ଆସିଯାଉଛି। ସେମ୍ ବ୍ଲୁଟା ବି ଗୋଟେ ବାହାରବା। ଫିଲହାଲ ନାଇଁ ମିଲବାର। ଏଇଟା ଦେଖୁନ୍, ବ୍ଲୁ କଲର ଉପରେ ଗୋଟେ ଆସିଗଲା। ଏଇଟା ଗୋଟେ ଲାଇଟ୍ କଲର ପୁରା। ଏଇଟା ଗୋଟେ ସାଇନିଂ କଲର ଅଛି ନା? ହଁ। ଦେଖୁନ୍, ପୁରା ନୂଆ କଲର ମାନେ ସାଇନିଂ ବହୁତ ଆସବା। ଗର୍ଜିୟସ୍ ଦିଶବା ପୁରା। ଦେଖୁନ୍, ଆଞ୍ଚଲ ସାଇଡ୍। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ତାର ଫୁଲ ବଡି। ଏଇଟା ଫୁଲ ବଡି। ଆଉ ତାର ପ୍ରାଇସଟା କାଣା ରହୁଛି? ଏଇଟା ରହିବା 5000 ଟଙ୍କାରେ। 5000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ ଡବଲ ବର୍ଡରରେ। ଏଇଟା ବି ଡବଲ ବର୍ଡରରେ ଆସିଗଲା। ପୁରା ସଫା ସଫା କାମ ରହିବା। ଏଇଟା ଛୋଟ ଛୋଟ ଟେରାକୋଟା କାମରେ ଅଛି ନା? ଦେଖୁନ୍, ଆଞ୍ଚଲ। ଏଇଟା ହଉଛି ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। କଲର କମ୍ବିନେସନ ଡିଜାଇନ କେତେ ବଢିଆ ଲାଗୁଛି ଦେଖୁନ୍ ଟେରାକୋଟା ଉପରେ। ଆଉ ତାଦେ ମିଲନ ସପ୍ତା ଶାଢୀର କିଛି କିଛି କଲେକ୍ସନ ଦେଖିଦେମା। ହଁ, ମିଲନ ସପ୍ତା ଉପରେ କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ଏଇଟା ଗୋଟେ କଲର ପୁରା ତେଜ ରହିବା। ଭିଡିଓରେ ଯେନ୍ତା ଦିଶୁଛେ, ଏଟା ରିଅଲରେ ବି ଏତ୍କି ତେଜ ଅଛେ। ଆଉ ଇଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ଇଥିରେ ମିଲନ ସପ୍ଟାରେ ତ ନାଇଁ ରହେ। ଇଥିରେ ବି ନାଇଁ ହିଁ ଥିବା, ନାଇଁ ନା, ବ୍ଲାଉଜ ପିସ୍ ନାଇଁ ଆସେ। ଏଇଟା ହଉଛି ମିଲନ ସପ୍ଟାର କଲେକ୍ସନ ରେ ଦେଖୁନ୍, ଆଉ ତାର ପ୍ରାଇସ୍ ଟା? ଏଟା ରହବା 5200 ରେ। 5200, ଯେନ୍ତା ଦିଶୁଛେ ସେମ୍ ହେନ୍ତା ହିଁ ଏଇଟା ପୁରା ଅଛେ। ଏଇଟା ଗୋଟେ ଦେଖୁନ୍, ମିଲନ ସପ୍ଟାର କେତେ ସୁନ୍ଦର କଲେକ୍ସନ ଟେ ପିନ୍ଧବେ ତ ଏଇଟା ବଢ଼ିଆ ଲାଗବା। ପୁରା 120 କପଡ଼ା ଅଛି, ପୁରା ପଲିଶ ରହବା। ଏଇଟା 120 ନମ୍ବର। 120 କପଡ଼ା ଅଛି। ଆଉ ଏଥିରେ ବି ବ୍ଲାଉଜ ପିସ୍ ନାଇଁ ଆସବା ନା? ଏଥିରେ ବି ବ୍ଲାଉଜ ପିସ୍ ନାଇଁ ରହେ। ଆଉ ତାର ଆଞ୍ଚଲଟା ଦେଖୁନ୍, ପଦ୍ମ ଫୁଲ ଡିଜାଇନ ରେ ଅଛି ଆଞ୍ଚଲଟା। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା ବି? ଏଟା ରହବା 7500। 7500 ଟଙ୍କା। ଏଇଟା ଗୋଟେ କପର ସଲଫେଟ କଲର ରେ। ହଁ। ଦେଖୁନ୍, ମିଲନ ସପ୍ଟାରେ ଆସିଯାଇଛି। ଏଇଟା ଦେଖୁନ୍, ଆଞ୍ଚଲଟା କେତେ ବଢ଼ିଆ ସାଇନିଂ ଆସୁଛି। ଏଟା ଆଞ୍ଚଲ ସାଇଡ୍ ରହବା। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ରହବା 7400। 7400 ଟଙ୍କାରେ। ତାର ବାଦ ନେକ୍ସଟ କଲେକ୍ସନ ଟା ଆସିଗଲା, ଦେଖୁନ୍। ଏଇଟା ଗୋଟେ ମିଲନ ସପ୍ଟାର ଦେଖୁନ୍। ଯାହାକି ମିଲନ ସପ୍ଟା ଦରକାର, କେତେ ସୁନ୍ଦର ସୁନ୍ଦର ଡିଜାଇନ ମିଲନ ସପ୍ଟା ଉପରେ ଆଇଛେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ସାଇଡ୍, ଆଉ ଏଥିରେ ବ୍ଲାଉଜ ପିସ୍ ଅଛି। ଏଥିରେ ଆସି ଯାଉଛି। ଏଥିରେ ବ୍ଲାଉଜ ପିସ୍ ଅଛି। ଦେଖୁନ୍, ଇ ମିଲନ ସପ୍ଟାରେ ବ୍ଲାଉଜ ପିସ୍ ବି ଆସି ଯାଉଛି। ଏଟା ରହବା 8500 ରେ। 8500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା ପେରେ ପେରେ ଡିଜାଇନ ରେ। ହଁ, ସେମ୍ ମିଲନ ଶାଢ଼ୀ ଏ। ମିଲନ ସପ୍ଟାରେ ପେରେ ପେରେ ଡିଜାଇନ। ଆଞ୍ଚଲ କେତେ ବଡ଼ ଦବା ପୁରା। ବହୁତ ବଡ଼ ଆଞ୍ଚଲଟେ ଦେଇଛେ ଦେଖୁନ୍। ଆଉ ଏଥିରେ ବ୍ଲାଉଜ ପିସ୍ ବି ଅଛି। ଆଉ ଏତାର ଫୁଲ ବଡିଟା ଦେଖୁନ୍। ଆଉ ଏତାର ପ୍ରାଇସ୍ ଟା କାଣା ରହୁଛେ? ଏଟା ରହବା 8500 ରେ। 8500 ଟଙ୍କାରେ ଏଇଟା ଆସି ଏ ସବୁ ଶାଢ଼ୀ କ୍ୟାଶ ଅନ୍ ଡେଲିଭରି ହେଇଯିବା। ଯେନ୍ଟା ବି ପସନ୍ଦ ଟିକ୍ ମାରିକି ମତେ ହ୍ୱାଟ୍ସଆପ୍ କରବେ, ସବୁଟା all India cash on delivery ହେଇଯିବା। ଆଉ କେତେ ଦିନରେ ପହଞ୍ଚି ଯିବା? ଏଟା 5 ଦିନ ଲାଗ୍ସି ଷ୍ଟେଟ୍ ଭିତରେ, ଷ୍ଟେଟ୍ ବାହାରେ ଟିକେ ଟାଇମ୍ ଲାଗବା। ହଁ, କ୍ୟାଶ ଅନ୍ ଡେଲିଭରି ସବୁ ଶାଢ଼ୀ ରହୁଛେ, କ୍ୟାଶ ଅନ୍ ଡେଲିଭରି ସିଷ୍ଟମ ଇନୁ ହେଇଗଲାନ। ଆପଣ ମାନେ ଅର୍ଡର କରିପାରିବେ ବେଫିକର। ବହୁତ ଲୁକର ଡିମାଣ୍ଡ ସବୁବେଲେ ଥିଲା କି cash on delivery, cash on delivery ବୋଲି। ଦେଖୁନ୍, କ୍ୟାଶ ଅନ୍ ଡେଲିଭରି ଫାଇନାଲି ହେଇଗଲା। ଦେଖୁନ୍, ଏଟା ଗୋଟେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ହାତୀ ଡିଜାଇନ ଉପରେ ଶାଢ଼ୀଟେ। ଏଇଟା ହଉଛି ବଡ଼ ବଡ଼ ଝୁଟି କାମ ହେଇଛେ। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହିବା? ଏଟା ରହିବା 5400 ଟଙ୍କାରେ। 5400 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଟା ଗୋଟେ। ଏଇଟା ଗୋଟେ କଲେକ୍ସନ ଆସିଗଲା, ଦେଖୁନ୍। ଏଇଟା ସେ ଭିଲେଜ ଥିମ୍ ଉପରେ ଅଛି ନା? ହଁ। ଆଞ୍ଚଲଟା ସେ ପାଟ ଡିଜାଇନ ଆଞ୍ଚଲ ଦଉଛି। ହଁ। ଆଉ ଏତାର ଫୁଲ ବଡି ଦେଖୁନ୍, ଏନ୍ତା ରହିବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ରହିବା 4300 ଟଙ୍କାରେ। 4300 ଟଙ୍କାରେ। 4300। ଇ ଶାଢ଼ୀଟା ବି ବହୁତ ଡିମାଣ୍ଡ ରହିସି ଇ ଶାଢ଼ୀର। ଦେଖୁନ୍, ଲାଇଟ୍ କଲର ଡବଲ ଧଡ଼ି ଅଛି। Double border, light colour combination ଦେଖୁନ୍। ଆଉ ଏଇଟା ତ ସମସ୍ତେ ଜାଣିଥିବେ ତାର କେତେ ଡିମାଣ୍ଡ ଅଛି ଇ ଶାଢ଼ୀର, ଇ କଲର କମ୍ବିନେସନ ଉପରେ। ତାର ଆଞ୍ଚଲ ସାଇଡ୍ ରହିବା। ଆଉ ଏଇଟା ହଉଛି ଫୁଲ ବଡିଟା 3D pattern ରେ ନା? ହଁ, ଏତାର ପ୍ରାଇସ୍ 4500। 4500 ଟଙ୍କାରେ। ଲାଇଟ୍ କଲର ଯାହାକେ ପସନ୍ଦ, କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଦେଖୁନ୍ ଲାଇଟ୍ କଲର ଉପରେ। ଆଉ ଇତାର ଫାର୍ଷ୍ଟ ଆଞ୍ଚଲଟା ଦେଖିଦଉନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ଲାଇଟ୍ କଲର ବ୍ଲୁ କାମ ହେଇଛି, ବ୍ଲୁ କଲର ରେ। ଆଉ ଏଇଟା ହଉଛି ଫୁଲ ବଡିଟା। ସାଇନିଂ ବି ବହୁତ ବଢ଼ିଆ ହଉଛି ନା? ହଁ। ଏତାର ପ୍ରାଇସ୍ ରହିବା 4600। 4600 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ କଲେକ୍ସନ ଆସିଗଲା। ପୁରା ଫାଇନ୍ କପଡ଼ା ଅଛି, ପୁରା 120 ଏକଦମ ପାଲିଶ କପଡ଼ା ଅଛି ଏଇଟା। ଦେଖୁନ୍, ଏଇଟା ଲାଇଟ୍ କଲର ରେ ରାମା ଗ୍ରୀନ ର କାମ ହେଇଛି ନା? ହଁ। କଲର କମ୍ବିନେସନ ଏଇଟା ଅଛି ରାମା ଗ୍ରୀନ ରେ। ଏଇଟା ହଉଛି ଆଞ୍ଚଲ। ଆଞ୍ଚଲ ସାଇଡ୍। ଆଞ୍ଚଲ ତ ବହୁତ ସୁନ୍ଦର ଲାଗୁଛି। ବ୍ଲାଉଜ ପିସ୍ ବି ଆସିଯିବ ଏଥିରେ। ଆଉ ଏଇଟା ତ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଇଟା ରହିବା 5100 ରେ। 5100 ଟଙ୍କାରେ। ଦେଖୁନ୍, ସିଙ୍ଗଲ ବର୍ଡର ହେଲେ ବି ବହୁତ ସୁନ୍ଦର ଡିଜାଇନ ଟେ ଶାଢ଼ୀ ଆସି ଯାଉଛେ। ପେପର ବର୍ଡର ରେ ଥାନ କଲେକ୍ସନ ବି ଅଛି। ଥାନ କଲେକ୍ସନ ରେ କେତେଟା କଲେକ୍ସନ ଦେଖମା। ଇତାର ଫାର୍ଷ୍ଟ, ଦେଖୁନ୍ ଆଞ୍ଚଲ, ଏଇ ସବୁଥିରେ ଏତକର ବ୍ଲାଉଜ ପିସ୍ ଆସି ଯାଉଛେ ନା? ସବୁଥିରେ ବ୍ଲାଉଜ ପିସ୍ ରହିବା। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ? ଏଟା 3200 ଟଙ୍କାରେ। 3200 ଟଙ୍କାରେ ଦେଖୁନ୍। ତାର ସାଙ୍ଗେ ବ୍ଲାଉଜ ପିସ୍ ବି ଆସି ଯାଉଛେ। 3200 ଏଇଟା ବି। ଏଇଟା ବି 3200। 3200। ଦେଖୁନ୍, 3200 ର କଲେକ୍ସନ ଏଇ ସବୁ। ଦେଖୁନ୍, 2700 ଟଙ୍କା। ଏଇଟା ବି 2700। ଏଇଟା 2700? 2700 ଦେଖୁନ୍। 2700 ର ଏଇଟା ଆଉ ଗୋଟେ କଲର। ଏଇଟା ଗୋଟେ କଲର କମ୍ବିନେସନ 2700 ଟଙ୍କାରେ ଦେଖୁନ୍। ଏଇଟା ଆସି ଯାଉଛେ। ବତି ଡିଜାଇନ ଉପରେ ଅଛି। ହଁ, ଦେଖୁନ୍। ଏଟା ଟେରାକୋଟା ଡିଜାଇନ ଦେଖୁନ୍। ଏଇଟା 3000 ଟଙ୍କା। 3D print ରେ ଅଛି। ହଁ, 3000 ଟଙ୍କା। ଏଇଟା ବି 3000 ଟଙ୍କାରେ। ଏଇଟା ବି 3000 ଟଙ୍କାରେ ଆସି ଯାଉଛେ। ଏଇଟା 3300। ଶାଢ଼ୀ ମାନେ ଦେଖୁନ୍, କେତେ ସାରା କଲେକ୍ସନ। 3300। କମ କମ ପ୍ରାଇସ୍ ରେ। ସବୁଟା ପୁରା ଫାଇନ୍ କପଡ଼ା, ବ୍ଲାଉଜ ପିସ୍ ସବୁଥିରେ ଆସିଯିବ। ଦେଖୁନ୍, 3000 ଟଙ୍କା। ଏଇଟା 3000 ଟଙ୍କା। ଲାଇଟ୍ କଲର ରେ। ଲାଇଟ୍ କଲର ରେ ଆପଣ ମାନେ ନୂଆଖାଇ ଲାଗି ଜଲଦି ଜଲଦି ବୁକିଂ କରୁନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନଙ୍କୁ ଏଫୋର୍ଡେବଲ ପ୍ରାଇସ୍ ରେ ଇନୁ ମିଲି ଯାଉଛେ। ଇତାର ଆଞ୍ଚଲ ବାଞ୍ଚଲ ସବୁ ଦେଖୁନ୍, ପୁରା ଗର୍ଜିୟସ୍ ଆଞ୍ଚଲ ରହିବା। ଏଇଟା ହଉଛି ଆଞ୍ଚଲଟା ତ, ଆଉ ଏଇଟା ହଉଛି ଫୁଲ ବଡିଟା। କଲର କମ୍ବିନେସନ ବି ବହୁତ ବଢ଼ିଆ ଅଛି। ଏଇଟା ରହିବା 3700। 3700 ଟଙ୍କାରେ। 3700 ରେ। ଏଇଟା ଗୋଟେ ପିଙ୍କ କଲର ରେ ଅଛି, ଦେଖୁନ୍, ପିଙ୍କ ରେ ବ୍ଲୁ ର କମ୍ବିନେସନ। 3000 ଟଙ୍କାରେ। ଏଇଟା ବି 3000। 3000 ଟଙ୍କା। ହଁ। ଦେଖୁନ୍, ଡିଜାଇନଟା କେତେ ବଢ଼ିଆ ଲାଗୁଛେ, 3000 ଟଙ୍କାରେ। ଭେରାଇଟି ବହୁତ ଆସବା, ଆପଣ ମାନେ ଘରକେ ଭିଜିଟ କରବେ, ଆହୁରି ବି ଦେଖି ପାରବେ। ଭିଡିଓ କେ ବେଶୀ ଲମ୍ବା ନାଇଁ କରୁ। ହଁ। ଆଜିର ଦେଖୁନ୍, ଏଟା ଟିକେ ଉଞ୍ଚା ଦାମର କଲେକ୍ସନ ମାନେ, ଏଟା ସବୁ ଗୁଟେ ଗୁଟେ କରି ଦେଖିଦେମା। ଦେଖୁନ୍, ଟିକେ ହାଇ ପ୍ରାଇସ ର ଶାଢ଼ୀ ମାନେ ଦେଖିଦେମା, ସପ୍ଟା ଡିଜାଇନ ଉପରେ ନୂଆ ନୂଆ ଡିଜାଇନ ମାନେ କେତେଟା ଲେଟେଷ୍ଟ କଲେକ୍ସନ, ଯେନେ କି ଖାସ୍ ନୂଆଖାଇ ଲାଗି ଆସିଛେ। ଦେଖୁନ୍, ନୂଆଖାଇ ସ୍ପେଶାଲ ଏଟା ଆସିଯାଇଛେ। ଏଟା ହଉଛେ ଆଞ୍ଚଲଟା, ଆଉ ଏଟା ହଉଛେ ଫୁଲ ବଡିଟା। ନୂଆଖାଇ ସ୍ପେଶାଲ ପୁରା ଡିଜାଇନର କଲେକ୍ସନ ରେ ଦେଖୁନ୍। ଏଟା ରହବା 9500 ରେ। 9500 ଟଙ୍କାରେ। 9500। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଡବଲ ଷ୍ଟାର ସପ୍ଟାରେ ଆସବା। ଆଉ ଇତାର ଦେଖୁନ୍, ଏଟା ତାର ଆଞ୍ଚଲ ସାଇଡ। ଏଟା ହଉଛେ ଆଞ୍ଚଲଟା। ଆଉ ଇତାର ଏଟା ବ୍ଲାଉଜ ୱାର୍କ। ଓ, ଏଟା ଡବଲ ଷ୍ଟାର ସପ୍ଟାରେ ବ୍ଲାଉଜ ପିସ୍ ୱାର୍କ। ହଁ, ବ୍ଲାଉଜ ୱାର୍କ। ଆଉ ଇତାର ଫୁଲ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆଉ ଇତାର ପ୍ରାଇସ୍ ଟା? ଏଟା ରହବା 8500 ରେ। 8500 ଟଙ୍କାରେ ଆସି ଯାଉଛେ। ଦେଖୁନ୍। ଏଟା ଗୋଟେ କଲେକ୍ସନ ଆସିଗଲା, ଦେଖୁନ୍। ଏଟା ଆଠ ଧଡ଼ି ବାଲା। ଏଟା ତିନିଟା କଲର ଅଛି ନା? ହଁ, ଆଉ ଦେଖୁନ୍। ତାର ଆଞ୍ଚଲ ପୁରା ମାନେ ପାଟ ଭଳିଆ ଚମକ ଆଏସି ପୁରା, ସାଇନିଂ ଆଏସି। ଦେଖୁନ୍, ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ମତେ ମେସେଜ କରବେ, ପ୍ରାଇସ୍ ବତା ହେବା। ମେସେଜ କଲେ ପ୍ରାଇସ୍ ଟା ପୁରା ଆପଣଙ୍କୁ ଏଫୋର୍ଡେବଲ ପ୍ରାଇସ୍ ରେ ଲାଗିଯିବା। ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ହଉଛେ ଦେଉଲି ଡିଜାଇନ ଉପରେ ଗୋଟେ ଆସିଗଲା କଲେକ୍ସନ। ଚକ୍ର ରହବା ମଲ୍ଟି କଲର ରେ। ମଲ୍ଟି କଲର ରେ ସବୁ ଆସି ଯାଉଛେ। ଆଉ ଏଟା ହଉଛେ ତାର ଆଞ୍ଚଲଟା। ଆଉ ଏଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଆସିଯିବ। ଏଟା ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ରହବା 6900। 6900 ଟଙ୍କାରେ ଦେଖୁନ୍, ଦେଉଲି ଡିଜାଇନ ଉପରେ। ଆଉ ଦେଖୁନ୍, ଏଟା ଗୋଟେ। ଏଟା ଗୋଟେ ଡବଲ ବର୍ଡର, ଡବଲ ସପ୍ଟା। ଆଉ ଝୁଟି କାମ ହେଇଛେ। ସପ୍ଟା ରହବା। ଆଉ ଏଟା ହଉଛେ ଆଞ୍ଚଲଟା। ଏଟା ତାର ଆଞ୍ଚଲ ସାଇଡ। ଆଉ ଏଟା ତାର ଫୁଲ ବଡିଟା ଟିକେ ଦେଖମା, ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହବା ଫୁଲ ବଡି। ଏଟା ରହବା 5000 ଟଙ୍କାରେ। 5000 ଟଙ୍କାରେ। 5000 ରେ। ଦେଖୁନ୍, 5000 ଟଙ୍କାରେ ଡବଲ ବର୍ଡର ପ୍ଲସ୍ ଡବଲ ସପ୍ଟା। ଦେଖୁନ୍, ଏଟା ଗୋଟେ। ଏଟା ଗୋଟେ ଆସିଗଲା, ଦେଖୁନ୍, ଛଅ ବର୍ଡର ରେ। ଏଟା ହଉଛେ ଆଞ୍ଚଲଟା, ଦେଖୁନ୍। ଏଟା ଆଞ୍ଚଲ ସାଇଡ। ଏଟା ହଉଛେ ଫୁଲ ବଡିଟା। ଏଟା ତାର ଫୁଲ ବଡି। ଲାଇଟ୍ ସାଙ୍ଗେ ରେଡ୍ ର କମ୍ବିନେସନ। ଏଟା ବି ରହବା 5000 ଟଙ୍କାରେ। 5000 ଟଙ୍କାରେ। 5000 ରେ। ଛଅ ବର୍ଡର। ଛଅ ବର୍ଡର। ଦେଖୁନ୍, ପ୍ରାଇସ୍ ଶୁନଲେ ତ ବିଶ୍ୱାସ ନାଇଁ ହେବା, କେତେ କମ୍ କମ୍ ପ୍ରାଇସ୍ ରେ ୟୁନିକ୍ ୟୁନିକ୍ ଡିଜାଇନ ଶାଢ଼ୀ ମିଲି ଯାଉଛେ। ଏଟା ଗୋଟେ। ଇନୁ ଶସ୍ତା ତ ଆପଣ ମାନେ ଆଉ କାହିଁ ବି ନାଇଁ ପାଇପାରନ୍। ଜଲଦି ଜଲଦି ବୁକିଂ କରୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଆଜି ଆସିଯାଇଛେ। ସବୁ ହୋଲସେଲ ପ୍ରାଇସ୍, ପୁରା ଚିପ୍ ରେଟ୍ ଅଛେ। ଏଟା ତାର ଆଞ୍ଚଲ ସାଇଡ ରହବା। ଏଟା ହଉଛେ ଫୁଲ ବଡିଟା। ଫୁଲ ବଡି। ଗୁଟେ ନେଲେ ବି ହୋଲସେଲ ପ୍ରାଇସ୍ ରେ ମିଲିଯିବା ନା? ଏଟା ରହବା 5700 ରେ। ଏଟା 5700 ରେ। 5700। ଦେଖୁନ୍, 5700 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏକଦମ ସଫା କାମ, ପୁରା ସଫା କାମ, ଟିକେ ଚଲକା ମଲକା ନାଇଁ, ପୁରା ସଫା ସଫା କାମରେ ରହବା ଏଇଟା। ଦେଖୁନ୍, କାମ କେନ୍ତା ବଢ଼ିଆ ହେଇଛେ ଯେ। ଏଇଟା ହଉଛେ ଆଞ୍ଚଲଟା ତାର। ଏଟା ତାର ଆଞ୍ଚଲ ସାଇଡ। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଏଟା ତାର ଫୁଲ ବଡି ରହବା। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହବା 5600 ରେ। 5600 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ବକ୍ସ ପ୍ୟାଟର୍ନ ଉପରେ ଅଛି ନା? ବକ୍ସ ପ୍ୟାଟର୍ନ, ହଁ। ଏଟା ମିଲନ ସପ୍ଟା ଡିଜାଇନ ବି ଦେଇ ଦେଇଛେ, ଦେଖୁନ୍। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ବ୍ଲାଉଜ ପିସ୍ ରହବା ଏଥିରେ। ଏଟା ଡବଲ ବର୍ଡର। ଏଟା ବ୍ଲାଉଜ ପିସ୍। ଆଉ ଏଟାର ଫୁଲ ବଡିଟା ଟିକେ ଦେଖୁନ୍। ଏଟା ତାର ଫୁଲ ବଡି ରହବା। ଆଉ ଏଟାର ପ୍ରାଇସ୍ ଟା କାଣା ରହବା? ଏଟା ରହବା 6000 ଟଙ୍କାରେ। 6000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ବି ହେଇ ପ୍ୟାଟର୍ନ ଉପରେ ଅଛି, ବାକି ଡିଜାଇନ ଚେଞ୍ଜ ଅଛି ନା? ଟିକେ କଲର ଅଲଗା ଅଛି। ଦେଖୁନ୍। ଡିଜାଇନ ଅଲଗା ଅଛି, କଲର ଅଲଗା ଅଛି। ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଏଇଟା ହଉଛି ଏଟା ତାର ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହବା ମାତ୍ର 5400। 5400। 5400। ଲହରୀ ସପ୍ଟା। ଲହରୀ ସପ୍ଟା ରହବା। ଛଅ ବର୍ଡର ଲହରୀ ସପ୍ଟା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଏଟା ତାର ଆଞ୍ଚଲ ସାଇଡ। ଆଉ ଏଟା ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ରହବା 7500, 7.5। 7500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍। ଛଅ ବର୍ଡର ସିଙ୍ଗଲ ସପ୍ଟାରେ। ଫୁଲ ଗ୍ଲେଜ ଆସବା ପୁରା, ଏଟା ଫୁଲ ଚମକ ଆସବା। ଆଉ ଇ କଲେକ୍ସନ ମାନେ ଆଜିକାଲି ବହୁତ ଚାଲିଛେ। ଏଇଟା ହଉଛି ଆଞ୍ଚଲ। ଆଉ ଏଇଟା ହଉଛି ଆଉ ଏଟା ତାର ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହବା 7500। 7500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଆସିଗଲା ଛଅ ବର୍ଡର ଡବଲ ସପ୍ଟା। ଡବଲ ସପ୍ଟାରେ। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଝୁଟି କାମ ହେଇଛେ। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟା ରହବା 8000 ଟଙ୍କାରେ। 8000 ଟଙ୍କାରେ ଏଇଟା ଆସି ଯାଉଛେ। ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍, କ୍ୟାଶ ଅନ୍ ଡେଲିଭରିରେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆସି ଯାଇଛେ। ଏଇଟା ଆସି ଯାଉଛେ ଦେଖୁନ୍, ଝୁଟି କାମ ହେଇଛେ। ଏଟା ତାର ଆଞ୍ଚଲ ସାଇଡ, ଆଉ ଏଟା ବ୍ଲାଉଜ ଡିଜାଇନ ହେ। ଆଉ ଏଥିରେ ବି ସପ୍ଟା ଆସି ଯାଉଛେ ନା? ହଁ। ବ୍ଲାଉଜ ପିସ୍ ୱାର୍କ ରେ ବି। ବ୍ଲାଉଜ ପିସ୍ ବି। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହବା 9800 ଟଙ୍କାରେ। 9800 ଟଙ୍କାରେ। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ପିଙ୍କ ରେ କଫି ଆସବା। ପିଙ୍କ ରେ ଏଇଟା ଡାର୍କ କଫି ଅଛି ନା? ଏଇଟା ହଉଛି ଆଞ୍ଚଲଟା ତାର, ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଆଉ ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା? ଏଟା ରହବା 7800 ଟଙ୍କାରେ। 7800 ଟଙ୍କାରେ। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ଅଛି ପିଙ୍କ କଲର ରେ ମେରୁନ ର କମ୍ବିନେସନ ଅଛି। ମେରୁନ। ଏଇଟା ଟ୍ରିପଲ ସପ୍ଟା। ହଁ, ଦେଖୁନ୍। ଏଟା ତାର ଆଞ୍ଚଲ ସାଇଡ ରହବା। ହଁ। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଏଟା ଯେତ୍କି ତେଜ ଦିଶୁଛେ ଭିଡିଓରେ, ପୁରା ରିଏଲରେ ବି ଏଟା ଏତ୍କି ମାନେ କଲରଟା ତେଜ ଅଛେ। ଏଟାର ପ୍ରାଇସ୍ ପୁରା ସେମ୍ ଅଛି। ହଁ, ସେମ୍ ଅଛି, ମାତ୍ର 7200। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଗୁଟେ ଆସିଗଲା। ଏଟା ଗ୍ରୀନରେ ସିଙ୍ଗଲ ସପ୍ଟା ଅଛି, ଛଅ ବର୍ଡରରେ। ଏଟା ହଉଛେ ମୟୂରର ଆଞ୍ଚଲ ଅଛି। ଏଟାର ଆଞ୍ଚଲ ସାଇଡ୍ ରହବା। ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍? ଏଟା ରହବା 7700ରେ। 7700 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଆସିଗଲା। ଭରି ଭରି କରି କାମ ରହବା। ହଁ, ଏଟା ହଉଛେ ଛଅ ବର୍ଡରରେ ଅଛି, ଡିଜାଇନର ସପ୍ଟା। ଆଞ୍ଚଲଟା ଦେଖୁନ୍, ଏଟା ହାତୀ ଡିଜାଇନରେ ବହୁତ ସୁନ୍ଦର ଆଞ୍ଚଲଟେ। ଆଉ ଏଟା ତ ଫୁଲ ବଡି। ଦେଖୁନ୍, ବଡି ଡିଜାଇନ ବି କେତେ ସୁନ୍ଦର କାମ ହେଇଛେ ଯେ। ଏଟା ରହବା 10,500ରେ। 10,500 ଟଙ୍କାରେ ଏଟା ଆସି ଯାଉଛେ। ନୂଆଖାଇ ଲାଗି ବହୁତ ବଢିଆ କଲେକ୍ସନ ମାନେ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଫୁଲ ସପ୍ଟାରେ ଶାଢୀଟା ଅଛି ନା? ହଁ। ଆଉ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ସାଇଡ୍। ଆଉ ଏଟା ସୂତା ବର୍ଡର। ଏଟା ସୂତା ବର୍ଡରରେ। ଏଟାର ବର୍ଡରଟା ସୂତା ବର୍ଡର ରହବା। ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍? ଏଟା ରହବା 11,200ରେ। 11,200 ଟଙ୍କାରେ ଆପଣଙ୍କୁ ମିଳିଯିବା ଏଇ ଶାଢୀଟା। ଏଟା ଥମ୍ବନେଲରେ ଦେଲା ଶାଢୀ ନା? ଡିଜାଇନ ସମାନ, ବାକି ଇତାର ବର୍ଡରଟା, ଏଟା ସେ ପାଟ ବର୍ଡର। ହଁ। ସେଟା ସୂତା ବର୍ଡର, ଏଟା ପାଟ ବର୍ଡର। ଏଟା ଥିଲା ସୂତା ବର୍ଡର, ଏଟା ଆସିଲା ପାଟ ବର୍ଡରରେ ଦେଖୁନ୍। ଆଉ ଇତାର ଆଞ୍ଚଲଟା ଦେଖୁନ୍, ସେମ୍ ହେନ୍ତା ଏକା ଡିଜାଇନ ଅଛି ନା? ଟିକେ ଚେଞ୍ଜ ହଉଛେ ଆଞ୍ଚଲଟା। ଆଉ ଏଟା ତାର ଫୁଲ ବଡି। ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? ଏଟା ରହବା 12,700ରେ। 12,700 ଟଙ୍କାରେ ଏଇଟା ମିଲି ଯାଉଛି। ବାକି ଦେଖୁନ୍, ପାଟ କଲେକ୍ସନ ମାନେ ବି ଆସିଯିବା, କିଛି କିଛି ଦେଖେଇଦେମା। ପାଟ କଲେକ୍ସନର କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ଦେଖୁନ୍। ଏଟା ଆସିଲା ମିନି ବୁଟିରେ। ମିନି ବୁଟିରେ। ଏଟାର ସବୁ କଲର ଆଇସି। ହଁ। ବର୍ତ୍ତମାନ ଏଟା ପର୍ପଲ ବାଲା, ପର୍ପଲରେ ଦେଖଉଛୁ। ଏଟାର ପ୍ରାଇସଟା କାଣା ରହୁଛେ? ଏଟା ରହବା 5500। 5500 ଟଙ୍କାରେ। ଦେଖୁନ୍। ତାର ବାଦ ଦେଖୁନ୍। ଏଟା ସେ ଅନିୟନ ପିଙ୍କ କଲରରେ, ବ୍ଲାକ୍ କଲରର ଆଞ୍ଚଲ ରହବା। ଏଟା ମିକ୍ସ ପାଟରେ ସବୁ। ହଁ, ଏଟା ମିକ୍ସରେ ମିନି ବୁଟି, ସେମ୍ 5500। 5500 ଟଙ୍କାରେ ଦେଖୁନ୍। ଇ କଲରଟା ବହୁତ ବଢିଆ ଲାଗୁଛେ, ଅନିୟନ କଲରଟା। ଦେଖୁନ୍, ଏଟା ଗୋଟେ। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ବି ମିକ୍ସ ପାଟରେ ଆସି ଯାଇଛେ। ପାଟରେ ଅଛି। ହରିଣ ଡିଜାଇନ। ବାକି ତାର କ୍ୱାଲିଟି ବହୁତ ବଢିଆ ବାହାରବା। ମିକ୍ସ ପାଟ ହେ, ବାକି ମାନେ ଫିଲ୍ ବଢିଆ ଆସବା ଏଟା। ଏଟା ପୁରା ସେ ଅରିଜିନାଲ ପାଟର ଫିଲ୍ ପଲି ଆସବା ନା? ଦେଖୁନ୍। ଏଟା ପ୍ରାଇସଟା? ଫୁଲ ବଡି। ଏଟା ରହବା 9500ରେ। 9500 ଟଙ୍କାରେ। ଏଟା ଗୋଟେ ଦେଖୁନ୍। ଦେଖୁନ୍, ଏଟା ବି। ଏଟା ସପ୍ଟା ଡିଜାଇନ ଆସି ଯାଉଛେ। ତଲେ ସପ୍ଟା ରହବା। ମେରୁନ କଲରରେ, ଏଟା ବ୍ଲାକ୍ ନା? ହଁ, ବ୍ଲାକ୍ ରହବା। ଏଟା ତାର ଆଞ୍ଚଲ ସାଇଡ୍। ଆଉ ଏଟା ଫୁଲ ବଡିଟା ଦେଖୁନ୍। ଏଟା ରହବା ତାର ଫୁଲ ବଡି। ଆଉ ଏଟାର ପ୍ରାଇସଟା? ଏଟା ବି ରହବା 9500ରେ। 9500 ଟଙ୍କାରେ ଏଟା। ମିକ୍ସ ପାଟ ଆହୁରି ବି ଅଛେ, ଘରକେ ଭିଜିଟ କରବେ, ଦେଖି ପାରବେ। ଏଟା ଦେଖୁନ୍, ଏଟା ଗୋଟେ ପିଓରଟା ଦେଖାମା ଆଉ ଆଜି ଭିଡିଓ ଏଣ୍ଡ କରମା। ଏଟା ଅରିଜିନାଲ ପାଟରେ। ଏଟା ଅରିଜିନାଲଟା ପିଓରଟା ଦେଖୁନ୍। ଅରିଜିନାଲ ପାଟରେ ଏଟା ଆସିଗଲା। ରାନୀ ପିଙ୍କ କଲରରେ ଆସବା। ରାନୀ ପିଙ୍କରେ ବୋଇତ ଡିଜାଇନରେ ଅଛି ନା? ଏଟା ତାର ଆଞ୍ଚଲ ସାଇଡ୍। ଓ, ଆଞ୍ଚଲ ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପୁରା କଲର ତେଜ ରହେସି। ହଁ। ଆଉ ଏଟା ହଉଛେ ଫୁଲ ବଡିଟା। ପିନ୍ଧଲେ ତ ବହୁତ ସୁନ୍ଦର ଲାଗବା, ସମସ୍ତେ ପଚରଉଥିବେ ଏଇଟା ପିନ୍ଧଲେ। ଏଟା ରହବା ମାତ୍ର 14,000ରେ। 14,000 ଟଙ୍କାରେ ଏଇଟା ଆସି ଯାଉଛେ। ବାକି ଆପଣ ମାନେ ଆମର ଆଡ୍ରେସ ତ ଜାନିଛନ୍, ସମ୍ବଲପୁର ବଡ଼ ବଜାର ଛକ, ଦୁକାନର ନାଁ ହଉଛେ ସନ୍ତୋଷୀ ହ୍ୟାଣ୍ଡଲୁମ୍। ଆପଣ ମାନେ ଭିଜିଟ କରୁନ୍, ଆହୁରି ବି କଲେକ୍ସନ ଦେଖି ପାରବେ। ଯେନ୍ ମାନେ ସମ୍ବଲପୁର ବାହାରୁ ଦେଖୁଛନ୍, ଅନଲାଇନରେ ବି ମଗାବାର ଚାହିଁଲେ ଆପଣ ପ୍ରିପେଡ କଲେ ବି ହେବା। ଆଉ ଆମର COD facility ବି ଷ୍ଟାର୍ଟ ହେଲାନ, ଯେନ୍ଟା ବି ପସନ୍ଦ ଲାଗୁଛେ ଟିକ୍ ମାରି କରି ମତେ ହ୍ୱାଟ୍ସଆପ୍ କରୁନ୍, ହେଟା ଯଦି ଷ୍ଟକରେ ଥିବା ଆପଣ ମାନେ କ୍ୟାଶ ଅନ୍ ଡେଲିଭରିରେ ମଗେଇ ପାରବେ। ଶାଢ଼ୀ ଘରକେ ପହଞ୍ଚିବ, ତାରପରେ ଆପଣ ମାନେ ପଇସା ଦେବେ। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।